ତ hello friends, high, good morning, ଜୁହାର ସମସ୍ତଙ୍କୁ। ମୁଇଁ ସଙ୍ଗୀତା, ଆପଣଙ୍କୁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ ଚ୍ୟାନେଲ ସଙ୍ଗୀତା ବ୍ଲଗ୍ସରେ, ନ୍ୟୁ ବ୍ଲଗ୍ସକେ ଆଉ ଫ୍ରେଶ ବ୍ଲଗ୍କେ। ଆଉ ଆପଣମାନେ କେନ୍ତା ଅଛନ୍? ଆମେ ବହୁତ ବଢ଼ିଆ ସେ ଅଛୁ, ଆଉ ଆପଣମାନେ ବି ବହୁତ ବଢ଼ିଆ ସେ ଥିବେ ବୋଲି ଆମର ଆଶା। ଭଗବାନଙ୍କର ଠାରେ ଏତ୍କି ପ୍ରାର୍ଥନା, ସମସ୍ତେ ଖୁଶ ରହୁନ୍, ଭଲ ରହୁନ୍, ସ୍ୱସ୍ଥ ରହୁନ୍। ଆଉ ଏହା ଟାଇମ୍ ହେଇଗଲାନ 8:30। ମୁଇଁ ଜଷ୍ଟ ଗାଧେଇ ଗୁଧା କରି ରେଡି ହେଇଥିଲି। ଏଇଟା ବନଉଛେ ନାସ୍ତା, ନାସ୍ତାରେ ବନଉଛେ ଚକେଲ ପିଠା, କାରଣ ଆଜିକା ଆଜ୍ଞା ଚକେଲ ବୁତରେଇଥିଲୁ ତ, ଚାଉଳ ବୁତରେଇଥିଲୁ, ଚକେଲ ହିଁ ବନାମା। ତ ଆଜି ଆଜ୍ଞା ଖାଇକିରି ଯିମି ଟାଉନ ଆଡ଼କେ ଟିକେ ବଲଛନ୍, ଲେଟ୍ ବି ହେଲାନ। ତ ହେଥିର ଲାଗି ନାସ୍ତା ବନେଇ ଦଉଛେ, ଗାଧେଇ ଦଉଛେ, ଆଉ ମେରା ନାସ୍ତା ଡାଇରେକ୍ଟ ବନଉଛେ, ପୂଜା ପାଠ କିଛି ନି କରବାର। ଚକେଲ ଉଠିବା ନି ବିଲକୁଲ। ଫ୍ରେଣ୍ଡସ୍, ଆଜ୍ଞା ଖାଇକିରି ହିନି ଟାଉନ୍ ଆଡ଼େ ଯାଇଛନ୍, ବାଲ୍ ବୁଲା ଟିକେ କଟେଇ ହେମୁ ବୋଲିକିରି, ଆର୍ ମୁଇଁ ଇଟା ଖାଇ ବସଲିନ। ତ ମୁଇଁ ଖାଉଛେଁ, କାଲିର ପନିର ତରକାରୀ ଟିକେ ଥିଲା ଯେ ଏଟା ଖାଇଦେବି, ଚକେଲ ଆର୍ ଗୁଡ଼। ତ ଦେଖ, ଚକେଲ ଟିକେ ଗୁଲ ଗୁଲ ନି ହେଲା, ମୋଟା ମୋଟା ବନେଇଦେଲି, ହେଥିର ଲାଗି ଗୁଡ଼ ଆଉ ତରକାରୀ। ତ ଚାଲୁନ୍ ଖାଇଦେମା ପହିଲା। ଟାଇମ୍ ହେଇଗଲାନ, 11 ବାଜିଲାନ, ଏଟା ଭାତ ହେଇଗଲାନ। ଆଉ ଆଜ୍ଞା ଆମ୍ ଖଟା ଦେଖେ କରିଦେସି, ଜଲ୍ଦି କଲା ଖାଇବେ। ଆଉ ଦେଖୁନ୍, ଏଟା ତେଲ୍ ଟିକେ ଆମ୍ କେ ଭାଜି ନେଲିନ, ଆଉ ନୁନ୍ ବି ଦେଇଦେଲିନ। ସେ ତାପରେ ଗୁଣ୍ଡା ମସଲା ଟିକେ ଦେଇଦେମା, ବାଟଲା ମସଲା ନାଇଁ ଦିଏନ, ହଲ୍ଦି, ଜିରା ପାଉଡର ଦେଇଦେଲିନ ଟିକେ, ହଲ୍ଦି ଆଉ ମିର୍ଚା ଗୁଣ୍ଡ ଟିକେ। ଆଜ୍ଞା। ତାପରେ ଫ୍ରେଣ୍ଡସ୍, ଇଟା ଇଆଡ଼େ ଆମତୁନ୍ ଲଗବଗ ହେଇଯିବା, ଫୁଟୁଛେ। ଆଉ ତାପରେ ମୁଇଁ ଦାଏଲ୍ ବସେଇଦେବି ଟିକେ, ଶୁଖା ଭାତ ମୁଇଁ ଅଧା କରିଛେ ଆଉ ଅଧା ପଖାଳ କରିଛେ। ତ ଦାଏଲ୍ ଟିକେ ବନେଇଦେବି, ମୁଗ୍ ଦାଏଲ୍ ଟିକେ। ତ ଏଟା କୁକର୍ ତ ମାଜିକରି ରଖିଥିଲି, ଧୁଇ ଧୁଆ ଦେଇକରି। ଏଟା ଦେଖୁନ୍, ପେନ୍ ବସେଇଦେବି, ଆରୁ ଦାଏଲ୍ ଦୁଲା ଲଗେଇଦେମି, ହଲ୍ଦି ନୁନ୍ ଲଗେଇଦେମି, ଆଉ ତାହାକେ ବସେଇଦେବି। ଦୁଇ ତିନିଟା ସିଟି ହେଲେ ତ ମୁଗ୍ ଦାଏଲ୍ ସିଝି ଯାଏସି ଆରାମସେ। ଆଉ ସରତିଆ ମୁଗ୍ ହେଲେ ତ ଗୁଟେ ସିଟିରେ ହିଁ ସିଝି ଯାଏସି ସେ ଅଷାଢ଼ ମାସଟା, ଲେକିନ୍ ଇଟା ସେ ବଡ଼ ମୁଗ୍ ଏ। ତ ଦୁଇ ତିନିଟା ସିଟି ଲଗାଲେ କିନି ସିଝି ଯାଏସି। ଆଉ ଆଜ୍ ଦାଏଲ୍ ଆମ୍ ଖଟା ରାନ୍ଧ୍ମିନ। ତ ଚାଲୁନ୍ ଫେର୍ ରନ୍ଧା ବଢ଼ା ବି କର୍ମା। ତାପରେ ଆଜ୍ଞା କହିଥିଲେ ମୁଇଁ ଭେଣ୍ଡି କି ପୁଟଲ୍ ଟିକେ ଆନବ କେଁ ବୋଲିକରି, ତ ଏଇଟା ଆଜ୍ଞା ଭେଣ୍ଡି ଆନିକରି ଆସିଛନ୍ ଫ୍ରେଶଟା। ତ ମୁଇଁ ଏଇଟା କଢ଼େଇ ବସେଇ ନେଲିନ, ଦେଖିପାରୁଥିବେ ଆପଣମାନେ, ଆଉ ଭେଣ୍ଡିକେ ଭାଜବି ବୋଲି ଭେଣ୍ଡି ବି କାଟି ନେଲିନ ଚୁନି ଚୁନି କରି। ଆଉ ଏଇଟା ପିଆଜ ଗୁଟେ ଦେଇଦେବି, ପିଆଜ ଗୁଟେ ଦେଲେ କିନି ଭେଣ୍ଡିଟା ବହୁତ ବଢ଼ିଆ ସେ ଜହ ବେଶୀ ନି ଘିଙ୍ଗିଲିନ। ତ ଆଜ୍ଞା ହେନ୍ତା ଟିକେ କଲେ କିନି ପିଆଜ ଗୁଟେ ଦେଇକରି କଲେ ବହୁତ ପସନ୍ଦ କରସନ୍। ତ ଏଇଟା ମୁଇଁ ପିଆଜ କାଟି ଦଉଛେ ଆଉ ଭେଣ୍ଡିକେ ବସେଇଦେବି। ଭେଣ୍ଡି ଭଜା, ଡାଲି ଆଉ ଆମ୍ ଖଟା ଆଜି ହେବା। ତ ଫ୍ରେଣ୍ଡସ୍, ଭାତ ହେଇଗଲାନ, ଆମ୍ ଖଟା ହେଇଗଲାନ, ଦାଏଲ୍ ହେଇଗଲାନ, ଖାଲି ପଢ଼ିବି। ଆଉ ଏଇଟା ଭେଣ୍ଡି ଆର୍ ଉଇଲ୍ ଟିକେ ଭାଜି ଦଉଛେଁ। ଭେଣ୍ଡି ଟିକେ ନା ଥିଲା ବେଲେ ଉଇଲ୍ ଟିକେ ମିଶେଇଦେଲି। ଆଉ ବସିଛେ ଭେଣ୍ଡି ଭଜା। ଆଉ ବନ୍ଧା ବନ୍ଧା ଟିକେ ଦେସି ଏଇଟା ମୁଇଁ। ଫ୍ରେଣ୍ଡ ଦେଖୁନ୍, ଆମେ ଖାଇବାର୍ ଲାଗି ବସିଗଲୁନ, ଟାଇମ୍ ବି ହେଇଗଲାନ, 1:30 ବାଜିଲାନ। ଦେଖୁନ୍, ଆଜ୍ଞା ଶୋଇ ପଡ଼ିଥିଲେ ଆଜି ନା ଗୋ? ହଇରାଣ ଲାଗୁଥିଲା କାଲିର ହଇରାଣ ବୋଲ। ଚାଲ ଖାଇଦେମା ଆଉ ଫେର୍ କେରେ। ଦେଖୁନ୍, ଆମର ଖାନା ପିନା ଚାଲିଛି। ତ ଆମେ ଖାଇଛୁଁ, ଫେର୍ ଆପଣମାନଙ୍କର ସାଙ୍ଗେ ମିଲୁଛୁ। ତାପରେ ଫ୍ରେଣ୍ଡସ୍, ଇଟା କିନି ଖାଇକରି ଆମେ ରେଷ୍ଟ କରିଥିଲୁ। ଆଉ ମୁଇଁ ଉଠିଲି ଇଟା 4:30 ବଜେ ଥିଲା ବୋଧେ। ଆଉ ଯେତେ ଡାଲାରେ ସବୁ ବର୍ତନ ଥିଲା, ସବୁ ଷ୍ଟାଣ୍ଡରେ ଲଗାଲି। ଆଉ ଇଟା ଡାଲା ମେଲା କଲି, ସବୁ ବର୍ତନ ଫେର୍ ମାଜିକରି ଡାଲାରେ ଉବଡ଼ାବି। ଆଉ ପେନ୍ ନି ନିଝିଲେ କିନି ସବୁଆଡ଼େ ପେନ୍ ହେଇଯାଏସି, ଆଉ ଡାଲା ବି ମଇଲା, ବର୍ତନ ବି, ଷ୍ଟାଣ୍ଡ ବି ମଇଲା ହେଇଯାଏସି, ଜଙ୍ଗ ଲାଗିଯାଏସି। ହେଥିର ଲାଗି ମୁଇଁ ଡାଲାରେ ପହେଲା ରଖିଦେସି। ପେନ୍ ନିଝିଲେ ତାରପରେ ପୁଛି କରିକିନି ବର୍ତନ ଷ୍ଟାଣ୍ଡରେ ଲଗାସି। ତ ଏଇଟା ଖୁରିଗିନା ସବୁ ମାଜିବାର୍ ଲାଗି ଧୁଇ ଦଉଛେ ପହେଲା, ଆଉ ତାପରେ ଫେର୍ ଖୁରିଗିନା ସବୁ ସଫା କରିଦେବି। ତ ଫ୍ରେଣ୍ଡସ୍, ମୁଇଁ ଆସିଗଲିନ ଦେଖୁନ୍ ଫ୍ରେଶ୍ ହେବାର୍ ଲାଗି। ଆଉ ପହେଲା ମୁଇଁ ମୁଡ଼କେ ଟିକେ କୁଡ଼େଇ ଦଉଛେ, ଖୁରିକିନା ସବୁ ଘର୍ ଦ୍ୱାର ସବୁ କରିଦେଇ ସାରଲି। ଆଉ ଏଇଟା ପହେଲା ମୁଡ଼କେ କୁଡ଼େଇ ଦଉଛେ, ଆଉ ମୁଡ଼ କୁଡ଼େଇ ସାରଲା ବାଦ ତାପରେ ମୁହଁ କାନ୍ ଧୋଇବି ଆଉ ଫ୍ରେଶ୍ ହେବି। ତ ଦେଖୁନ୍, ରାପି ରୁପା ଟିକେ ପହେଲା ହେଇଦେଉଛେ। ଫ୍ରେଣ୍ଡସ୍, ହାଏ, ଗୁଡ୍ ଇଭିନିଂ। ଟାଇମ୍ ହେଇଗଲାନ 7:30। ଆଜ୍ଞା ଯାଇଛନ୍ ଟିକେ ଦୀପ୍ତିପୁର। ଦୀପ୍ତିପୁରରେ ନାମଯଜ୍ଞ କି କାଣା କାମଟେ ଅଛେ ଏନ୍ତା ବୋଇଲେ। ଆଉ ଆଜ୍ଞା ତ ଖାଇକରି ଆସବେ, ତ ମୁଇଁ କାଣା ଟିକେ ବନାମି ବୋଲି ଭାବୁଛେଁ, ଦେଖୁଛେଁ କାଣା କାଣା ଅଛେ ଘରେ। ଭାତ ଅଛେ, ଆମ୍ ଖଟା ଅଛେ, ହେଲେ କାଣା ଖାଇବି ମୁଇଁ? ସରଗର ପରୀଟିଏ ସଜ ପାରିଜାତ। ତ ହ୍ୟାଲୋ ଫ୍ରେଣ୍ଡସ୍, ଆଉ ଆଜିକା ମୁଇଁ ରୁଟି ଟିକେ ବନେଇ ଦେଇଛେଁ, ରୁଟି ଆଉ ଗୁରସ୍ ଖେଇଦେବିନ। ଆଉ ଆଲୁ ଭାଜିବି ବୋଇଲେ ଭାଜିବି, ହଦରା ଲାଗୁଛେ, ନହେଲେ ଗୁରସ୍ ତେ ବି ଖେଇଦେଲେ ଚଲବା। ଆଜି ଗୁରସ୍ ବାଲା ବି ଗୁରସ୍ ଆନି ଦେଇଥିଲା। ତ ଆଜ୍ଞା ତ ଆସବେ 10 ବଜେନି ବୋଧେ। ଆଉ ପେନ୍ ଟିକେ ଟିକେ ବହୁତ ବର୍ଷା ହଉଛେ, ଟିକେ ଟିକେ କାଣା ବଡ଼ ବଡ଼ ବୁନ୍ଦା ପଡୁଛେ, ଶୁଭୁଥିବା ବି ଆପଣମାନଙ୍କୁ। ଆଉ ଫୋନ୍ କରମି 10 ବାଜୁ। ଆଉ ଆଜିର ଭିଡ଼ିଓଟା ବି ଇନ ଏଣ୍ଡ କର୍ମା। ଆଉ ଆଜ୍ଞାଙ୍କର ଜର୍ଣ୍ଣି ଆଜ୍ କେନ୍ତା ଥିଲା, ଆଜି ବି କାଲ୍ ଭିଡ଼ିଓରେ ଦେଖମା, କହେବେ। ଆଉ ଆଜିର ଭିଡ଼ିଓଟା କେନ୍ତା ଲାଗଲା, ଇ ବତାବେ। ଛୋଟେ ଭିଡ଼ିଓ ହେ, ଆଉ ଯଦି ବହୁତ ଛୋଟେ ହେବା ବୋଲେ ମୁଇଁ କିଛି ଆଡ଼୍ କରବି ତେହି ବ୍ଲଗ୍ସ, ଅନ୍ୟ ଆରକ ଦିନ ବ୍ଲଗ୍ସ ଆଡ଼୍ କରବି ତ କରବି, ନାଇଁ ହେନ୍ତା ନାମଯଜ୍ଞର କିଛି ଦେବି। ତ ଆଜିର ଭିଡ଼ିଓଟା କେନ୍ତା ଲାଗଲା ଯେ ବତାବେ। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା ହେଲେ ପ୍ଲିଜ୍ ଗୁଟେ ଲାଇକ୍ କରିଦେବେ, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ଆଉ କେହି ବି ନୂଆ ଅଛନ୍ ଚ୍ୟାନେଲ୍ରେ ବୋଲେ ସବସ୍କ୍ରାଇବ୍ କରିକି ବେଲ୍ ଆଇକନ୍କେ ଦବେଇ ଦେବେ, ଯେନ୍ତା କି ନ୍ୟୁ ନ୍ୟୁ ଭିଡ଼ିଓ ଆସିଲେ ଆପଣମାନଙ୍କର ନିକେ ନୋଟିଫିକେସନ୍ଟା ପହଞ୍ଚି ଯିବା। ଆଉ ମିଲମା ଫେର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ରେ, ସେତ୍କି ବେଲେ ଯାକ ବିଦାୟ ଦଉ। ରହିଲି, ବାଏ, ଜୁହାର, ଜୟ ମା ସମଲେଇ। ତ ଦେଖା ହେମା ନେକ୍ସଟ ବ୍ଲଗ୍ରେ।